ଜୟ ମା ଦୁର୍ଗା। ହ୍ୟାଲୋ ଫ୍ରେଣ୍ଡସ୍, ସବୁ ବଡ଼ମାନଙ୍କୁ ମୋର୍ ଜୁହାର। ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ସମସ୍ତେ ଭଲରେ ରହୁନ୍, ଖୁସିରେ ରହୁନ୍। ଆମେ ବି ଭଲରେ ଅଛୁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଫ୍ରେଣ୍ଡସ୍, ପକୁଡ଼ି କାହାର କାହାର ପସନ୍ଦ? ପକୁଡ଼ି ମୋର୍ ହଜବେଣ୍ଡଙ୍କର ବହୁତ, ସବୁ ଯାହା ବି ଅଛେ, ସବୁଥିରୁ, ସବୁ ଟିଫିନ୍ ମାନଙ୍କର ଭିତରୁ ତାଙ୍କୁ ପକୁଡ଼ିଟା ବହୁତ ଭଲ୍ ଲାଗ୍ସି। ଆଉ ସବୁଦିନ ରାତିରେ ରୁଟି ଟିକେ ତାକୁ ପସନ୍ଦ ନାଇଁ ଖାଇବାର୍ ଲାଗି। ତ ଏଇନେ ତାଙ୍କର୍ ଲାଗି ମୁଇଁ ଏଇଟା କରୁଥିଲି ମିର୍ଚା ଫୁଲକୁବି ପକୁଡ଼ି। ଆଉ ଛୁଆମାନଙ୍କୁ ଟିକେ ନାଇଁ ଭଲ୍ ଲାଗେ, ମା ଫୁଲକୁବି ପକୁଡ଼ି ଖାଏସନ୍, ମିର୍ଚା ବି ଖାଏସନ୍। ବାକି ମୋର୍ ଦୁହି ଛୁଆକେ ଟିକେ ଟିକେ ଖାଏସନ୍, ହେତ୍କି ବି ନାଇଁ। ବାକି ତାକର୍ ଲାଗି ଟିକେ କର୍ମା ଆଲୁ ପକୁଡ଼ି। ଆଉ ମତେ ପକୁଡ଼ି ବିଲକୁଲ୍ ହିଁ ନାଇଁ ଭଲ୍ ଲାଗେ। ମତେ ବିରି ଜିନିଷ ଟିକେ ଭଲ୍ ଲାଗ୍ସି, ବାକି ବେସନର ଜିନିଷ, ଆଲୁଚପ୍ ବୋଲବେ, ପକୁଡ଼ି ବୋଲବେ, ମତେ ବିଲକୁଲ୍ ହିଁ ନାଇଁ ଭଲ୍ ଲାଗେ। ତ ଇନେ ଚାଲିଛେ ପକୁଡ଼ି ଛନାଛନି ଦେଖୁନ୍। ଆଉ ବର୍ଷା ପାଗେ ଟିକେ ଆଉ ଶୀତ୍ ମାସେ ଟିକେ ତାଙ୍କୁ ବେଶୀ ଭଲ୍ ଲାଗ୍ସି ପକୁଡ଼ିଟା ଆଉ ତାର୍ ସାଙ୍ଗେ ଟମାଟୋର ଚଟନି। କାହା କାହାକେ ପସନ୍ଦ ଫ୍ରେଣ୍ଡସ୍, କମେଣ୍ଟରେ କହେବେ। ଆଉ ଏଟା ମୋର୍ ବନିକେ ପଠଉଥିଲି, ତ ଭିଡ଼ିଓଟେ କରିଥିଲି ଶାଢ଼ୀର, ମା ଦେଲାଟା, ତ ସେଟା ଏକା ମୁଇଁ ଟିକେ ସେୟାର କରିଦେଇଛେଁ। ଆଉ ଫ୍ରେଣ୍ଡସ୍, ଏଟା ଥିଲା ଶୁକ୍ରବାର ଦିନ ପାହାନ୍ତିଆ ଟାଇମ୍। ପାହାନ୍ତିଆ ବେଲେ ସକାଲର 4 ବଜେ ଆଗରୁ ଏକା ଏଟା। ଆଉ ମୋର୍ ବାପା ମା ଏଟା ବାହାରି ଗଲେନ ଅଯୋଧ୍ୟା, ଟ୍ରେନ୍ ଷ୍ଟେସନ୍କେ ଯିବେ। ଆଉ ହେଥିର୍ ଲାଗି ଏଟା ଅଟୋରେ ବାହାରିଛନ୍। ଆଉ 4 ବଜେ ଆଗରୁ ଏକା ଏଟା। ତ ଦେଖୁନ୍, ସେମାନେ ଗଲେ। ଆଉ କିଏ ଯଦି ଯିବେ ଏନ୍ତା, ତ ଗଲି ଭିତରେ ଯଦି ଥିବେ ବେଲେ ଗଲି ବାହାର୍ ତକ୍ ନାଇଁ ଯିବାର୍ ତକ୍ ଟିକେ ଠିଆ ହେଇଥିଲେ ଭଲ୍ ଲାଗ୍ସି ଏକା। ତ ଏଇନେ ମୁଇଁ ଏଟା ବାହାରେ ଅଟକିଥିଲି। ପୁରା ରାସ୍ତାଘାଟ ଖାଲି ଦେଖୁନ୍। ଏଟା 4 ନି ବାଜତେ ତେଲ୍। ଆଉ ମୁଇଁ ଚାଲଲି ଫେର୍ ଭିତରକେ। ମୁଇଁ ଫେର୍ ଶୁଇ ପଡ଼୍ସି 2 ଘଣ୍ଟା ଖଣ୍ଡେ। ଆଉ ଇଟା ଥିଲା ଶୁକ୍ରବାର ଦିନ ସକାଲ ଟାଇମ୍। ତ ଏଟା ଫୁଲ୍ ଫୁଲା ସବୁ ତୁଲି ଆନିକରି ମୁଇଁ ରଖିଦେଲି ଏଟା। ଆଉ ଚାଲୁନ୍, ତାରପରେ ରନ୍ଧା ରୁନ୍ଧି ଯାହା ବି ଅଛେ ସେଟା ଆଗକେ ବଢ଼ାମା। ତ ଆଜି ଏଟା ଦେଖୁନ୍, ମୂଲା ଶାଗ୍ ଏଟା ବାଇଗନ୍ ମାଖନ୍ ଟିକେ ଦେଇକି ସିଝେଇ ଦେଇଛେଁ। ଏଇଟା ଭାତ ବି ବସିଛେ। ଆଉ ମୂଲା ଶାଗରେ ବଡ଼ି ଦେବାର୍ ଲାଗି ଏକା ଟିକେ ଏଟା ମୁଇଁ ଭାଜି ଦଉଛେଁ, ଧରିକି ପଝିକିରି ବସେଇଦେମି ନ। ଆଉ ମା ଆସିଲେନ, ତ ଏଟା ରିଉ ବି ରେଡ଼ି ହେଇଗଲାନ ଯିବାର୍ ଲାଗି ସ୍କୁଲ। ଏଟା ବାଟେ ଏଟା ଦୁଇ ଜଣଙ୍କର କଥାବାର୍ତ୍ତା ଚାଲିଛେ। ଆଉ ଗୋଟେ ଜିନିଷଟେ ଦେଖୁନ୍, ଏଟା ଆମର୍ ପରୀର କଲେକ୍ସନ୍, ସବୁ କ୍ଲଚର୍ କଲେକ୍ସନ୍ ତାର୍ ଏଟା ସବୁ ରଖିଛେ। ଏତେ ଗଦେଇଛେ ଯେ ନାଇଁ କହୁନ। ଯେନ୍ ଭେରାଇଟିର ଖୋଜବେ, ତାର୍ ପାଖେ ସବୁ କଲର୍ ଆଉ ସବୁ ପ୍ରକାରର ପାଇଯିବେ। ଆଉ ଇଆଡ଼େ ଦେଖୁନ୍, ଏଟା ବୋ କ୍ଲିପ୍, କାଣା କାଣା ତାର୍ ନାଁ ମାନେ ସେ କହୁଥିସି, ସେ ହିଁ ଜାନିଥିବା। ମୁଇଁ ଇ ବାବଦେ ହେତ୍କି ଆଇଡ଼ିଆ ବି ନାଇଁନ। ଆଉ କେତେ ଗଦେଇଛେ ଦେଖୁନ୍। ଆଉ ଖୁଜବେ ବେଲେ ବି ଦୁଇ ଚାରିଟା ଇଆଡ଼୍ ସିଆଡ଼୍ ଇ ରୁମ୍ରେ ସେ ରୁମ୍ରେ ପକେଇଥିବା ଏକା। ତ ଏଟା ସବୁ ଇଆଡ଼୍ ସିଆଡ଼୍ ହେଇଥିଲାଟା ଟିକେ ରଖିଦେସି ବୋଇଲି। ଆଉ ରନ୍ଧା ରୁନ୍ଧି ସବୁ ସରଲା ପରେ ଏଇଟା ଚାଲିଛେ ମୋର୍ ଟିକେ ବନ୍ଧା ବୁନ୍ଧି। ଆଉ କେନୁ ସେ ଡଷ୍ଟ ଆସୁଛେ ତ କିଏ ଜାନେ, ଯେତ୍କି ସଫା କରୁନ୍ ଚାଲିଛେ ନ, ବାହାରୁଥିସି, କେନୁ ଆଏସି ଯେ କିଏ ଜାନେ ପୁରା। ଆଉ ଛୁଆମାନେ ବି ଯାହା ଖାଇଲେ ପକେଇ ଦଉଛନ୍, ବିଲକୁଲ ହିଁ ନାଇଁ ପକାବା ଡଷ୍ଟବିନ୍ରେ ଯେତେ ବି କହୁନ୍। ସବୁ ସରଲାନ, ଖାଲି ମୁଇଁ ପୁଟଲ୍ ଆଉ କନ୍ଦା ଆଜି ଭାଜ୍ମି, ତ ସେଟା ରଖିଛେଁ ଗୁଲି ଗୁଲା କରି ମସଲା ମୁସଲି ଯାହା ବି ଆଉ ଗରମ ଗରମ ଭାଜ୍ମି ବୋଲିକିରି। ତ 1 ବାଜିଗଲାନ, ଆଉ ସେଟା ମୁଇଁ ଟିକେ ଭଜା ଭୁଜି କରସି, ଆଉ ତାରପରେ ଖାନା ପିନା ଫେର୍ ଷ୍ଟାର୍ଟ କର୍ମା। ତ ସବୁ ତ ସରିଥିଲା ରନ୍ଧା ରୁନ୍ଧି, ଖାଲି ଗରମ ଗରମ ଭଜା ଟିକେ କର୍ମି ବୋଲିକିରି ଏଟା ମୁଇଁ ଟିକେ ବାଗିର୍ ଭାଜିଥିଲି, ତାଙ୍କର୍ ଲାଗି ଖାଇକିରି ଗଲେ ସ୍କୁଲ। ଆଉ ବାକିଟା ଏଇଟା ଦେଖୁନ୍ ଇହାଦେ, ଆଉ ଏଟା ପୁଟଲ୍ ଆଉ କନ୍ଦା, କନ୍ଦମୂଳ ଯେନ୍ଟା ସୁଇଟ୍ ପଟାଟୋ, ସେଟା ଏଇଟା ଟିକେ ମୁଇଁ ଭାଜି ଦଉଛେଁ। ଆଉ କରେଇ ଜାଗାରେ ଏକା କରା ପଡୁଛେ ବେଲେ କେନ୍ତା ହଉଛେ ଦେଖୁନ୍। ଚିକେନ୍ ବୋଇଲେ ପୁରା ମନ୍ ଶାନ୍ତି ଖାଏସି। ଏଟା ଖାଲି ମସଲା ବାଟୁଛନ୍, ଆମେ ପଟିକରେ ବାକିଟା ଆଗକେ ବଢ଼ାମୁ। ଅରମାନ, ଏ ବେଟା, ଅରମାନ। ତ ଫ୍ରେଣ୍ଡସ୍, ଆଉ ଏଟା ରାତିରେ ଚାଲିଥିଲା ଚିକେନ୍ କଷା। ତ ଏଟା ସବୁ ମସଲା ମୁସଲି ସବୁ ଦଉଥିଲି, ନାଇହେଲେ ସବୁ ଛିଞ୍ଚୁଆ କରି ଥୁଇଦେବେ। ଏଠାନେ ଏଟା ଲାଗି ପାଟିକିରି ଭାଜୁଛନ୍ ଚିକେନ୍ ଲାଗି ମସଲା। ଚିକେନ୍ ରାନ୍ଧବାର୍ ହେଇଥିଲେ ନାଇଁ କହନ, ପୁରା ପୁରି ଲାଗି ପଡ଼ିଥିସନ୍। ଆଉ ଇଆଡ଼େ ଦୁଇ ଭାଇ ବହିନର ଚାଲିଛେ ଗପସପ ଟିକେ। ଆଉ ଇଆଡ଼େ ନିଜେ ଏଇଟା କଷୁଛନ୍ ମସଲା। ତ ଏଇଟା ମୁଇଁ ଭଏସ୍ ଓଭର୍ ଦେଲା ବେଲକେ ସିଆଡ଼େ ରିଙ୍ଗ ଆସୁଛେ ତାଙ୍କର ଏଇଟା। ଆଉ ଏଇଟା କିଚେନ୍ରେ ଏକା ମସଲା ମସଲି ଭାଜି ଦେଇକିରି ବାହାରକେ ନେଇଯିବେ। ଆଉ ଦେଖୁନ୍, ନାଇଁ ଭାଜି ହେବାର୍ ଟାଇମ୍। ତ ଇହାଦେ ପକୁଡ଼ି କାମ ଷ୍ଟାର୍ଟ। କାଣା କାଣା ଦେବି? ମୁଇଁ ଦେବି, ମୁଇଁ ଦେବି। ଏ ଦେଖୁନ୍, ଭାଜି ହେଇଗଲାନ ମସଲା। ତ ସିଆଡ଼େ ମୁଇଁ ଷ୍ଟୋଭ୍ ଷ୍ଟୁପା ବେଲେ ସିଲିଣ୍ଡର ଯେନ୍ଟା ଗୁଟକିଆଟା ଅଛେ, ଚିକେନ୍ ରାନ୍ଧଲାଟା, ସେଟା ଧରି ଆସ୍ଲିନ। ଏଟା ଇହାଦେ ନେଇଯିମା। ଆଉ ଏଥିରେ ଦେବି ଯେନ୍ ଟମାଟୋ, ସେଟା ବି ଏଇଟା କାଟି ଦେଇଛେଁ ଦେଖୁନ୍। ଆଉ ଏଟା ଟମାଟୋ ଦେଇକିରି ତାର୍ ପରେ ଚାଲିଛେ ସେ ରାସ୍ନି ଯେନ୍ଟା, ସେଟା ଧୁଇ ଧୁଆ କରି ସେଥିରେ ଦଉଛନ୍ ପାଣି। ଆଉ ଇନେ ଏଇଟା ମୁଇଁ ବସିଛେଁ ପାଉଁଛରେ, ଆଉ ନିଜେ ସିଆଡ଼େ କରୁଛନ୍ ଚିକେନ୍। ତ ମୁଇଁ ବି ବସିକିରି ଏଇଟା ଭୁଜା ପାଗ ଖାଉଛେଁ, ଆଉ ତାଙ୍କୁ ବି ଏଇଟା ଦେଇଛେଁ, ସେ ବି ଖାଇ ଖାଇକିରି କରୁଛନ୍ ଚିକେନ୍। ଏଇଟା ଚାଲିଛେ କଷାକଷି। ତ ନିଜେ ରାନ୍ଧିଦେଲେ ଆଉ ପରୀକେ ଟିଉସନ୍ ନେଇକିରି ଗଲେ। ଆଉ ଇଆଡ଼େ ଦାଦା ଆସିଛନ୍, ଦାଦା ଯାଇଥିଲେ ପୁରୀ। ତ ଏନେ ମା'ର୍ ସାଙ୍ଗେ ଏଇଟା କଥାବାର୍ତ୍ତା ହଉଛନ୍। ଆଉ ପଞ୍ଚକ ଭିତରେ ଯାଇଥିଲେ ତ ଭିଡ଼ ଥିଲା କାଣା, ଏଇଟା ମା ପଚରୁଥିଲେ ସବୁ। ଆଉ ଏଇଟା ଚିକେନ୍ ନେଇକିରି ଯିବେ ଦାଦା। ଆଉ ଚିକେନ୍ ଆମର୍ ଛୁଆମାନଙ୍କର ବହୁତ ପସନ୍ଦ, ଖାଲି ଆମର୍ ଅରମାନ ବେଟା ନାଇଁ ଖାଏ ଚିକେନ୍, ତାକେ ଚିକେନ୍ ଟିକେ ପସନ୍ଦ ନାଇଁ। ଚିକେନ୍କେ ମାଛ ମାଂସ ସେ କିଛି ନାଇଁ ଖାଏ, ଅଣ୍ଡା ଟିକେ ଖାଲି ଖାଏସି ଆଉ ଚିକେନ୍ର ପକୋଡ଼ା ଟିକେ। ବାକି ଚିକେନ୍ର କିଛି କିଛି ନାଇଁ, ମଟନ୍ ନାଇଁ, ମାଛ ନାଇଁ, କିଛି ନାଇଁ। ସେ ପୁରା ମୋର୍ ବାଗିଟା, ତାର୍ ଆର୍ ମୋର୍ ପସନ୍ଦ ପ୍ରାୟ ମିଲ୍ସି ସବୁଥି। ମୋର୍ ବି ଛତି ପସନ୍ଦ ନାଇଁ, ତାର୍ ବି ନାଇଁ। ମତେ ବି ପନିର୍ ଟିକେ ଭଲ୍ ଲାଗ୍ସି, ତାହାକେ ବି ଭଲ୍ ଲାଗ୍ସି। ତ ଆମର୍ ଦୁଇ ମା ପୁଅର୍ ପ୍ରାୟ ପସନ୍ଦ ଏକା ଏକା। ଆଉ ଇଟା ଥିଲା ଫ୍ରେଣ୍ଡସ୍, ଶନିବାର ଦିନ ସକାଳ ଟାଇମ୍। ତ ଏନେ ମା ଏଇଟା କରୁଛନ୍ ପୂଜା। ଆଉ ଚାଲୁନ୍, ମୁଇଁ ଟିକେ ଯାଏସି ବାହାର୍ ଆଡ଼କେ। ଶାଗ୍ ଟିକେ ଦେଖିଥିଲି, କେନ୍ ଶାଗ୍ ଆଣିଛନ୍ ବୋଲିକିରି। ଆଉ ମୂଲା ଶାଗ୍ ହେଇଥିଲେ ଟିକେ ରଖିଥିତି, ମୂଲା ଶାଗ୍ ନାଇଁ ଆନି। ଭାଜି ଶାଗ୍, କର୍ଲା ଶାଗ୍ ଏଇଟା ମାନେ ଆଣିଛନ୍। ଆଉ ଏଟା ମାନେ ଖାଇଛୁ ଇ ଭିତରେ ବେଲେ ଇଚ୍ଛା ନାଇଁନ, ମୂଲା ଶାଗ୍ ଟିକେ ଥିଲେ ରଖିଥିତା। ତ ଫ୍ରେଣ୍ଡସ୍, ଆଉ ଏଇଟା ମୁଇଁ ଛୋଟ୍ ବ୍ଲାଙ୍କେଟ୍ଟେ ବାହାର୍ କରିଥିଲି, ଟିକେ ଟିକେ ଥଣ୍ଡା ଲାଗଲାନ, ବାହାର୍ ରାତିରେ ଦରକାର୍ କରବାକେ ବୋଲିକିରି। ତ ସେଟାକେ ଏଇଟା ଉପରକେ ନେଇଥିଲି ଖରାରେ ଟିକେ ପକାବାର୍ ଲାଗି। ଆଉ ଉପରୁ ଏଇଟା ଦେଖୁନ୍, ଆମର୍ ଗେଣ୍ଡୁ ଗଛ୍ ମାନଙ୍କର ଭିଡ଼ିଓ ଟିକେ କରିଛେଁ। ତ ଆଜିର ବ୍ଲଗ୍ରେ ଫ୍ରେଣ୍ଡସ୍ ଏତ୍କି ଏକା। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଆଜିର ବ୍ଲଗ୍, କମେଣ୍ଟରେ ବତାବେ, ଲାଇକ୍ କରବେ। ଆଉ ଚାଲୁ, ମୁଇଁ ଆପଣମାନଙ୍କୁ ବାଡ଼ା ସେ ସାଇଡ଼୍ର ଭିଉ ଟିକେ ଦେଖାମି, କେନ୍ କେନ୍ ଗଛ୍ ଅଛି ଯେ। ଏଇଟା ଦେଖୁନ୍, ବ୍ଲାଙ୍କେଟ୍ ଇଆଡ଼େ ଏଇଟା ମୁଇଁ ପକେଇ ଦେଇଛେଁ। ରାତି ଭାଲ୍ ଦରକାର୍ କରବା, ଛୁଆମାନଙ୍କୁ ଥଣ୍ଡା ଲାଗ୍ବା କେଁ ବୋଲିକିରି ଗୁଟେ ଏଇଟା କାଢ଼ି ଦେଇଥିସି ବୋଇଲି, ନାହେଲେ ତ ଏନ୍ତି ଥଣ୍ଡା ବି ନାଇଁ ଲାଗ୍ବା। ତ ଫ୍ରେଣ୍ଡସ୍, ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ହେତ୍କି ବେଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ରହିଲି ଫ୍ରେଣ୍ଡସ୍, ବାଏ।